ସମସ୍ତଙ୍କୁ ମୋର୍ ଜୁହାର। ତ ଆଜି ମୁଇଁ ଆସିଯାଇଛେଁ ଆଉ ଗୋଟେ ନୂଆ ରେସିପି ନେଇକରି। ତ ଚାଲୁନ୍, ଆଜି ଆମେ ମିଶିକରି ବନାମା ସିଙ୍ଗଡ଼ା। ତ ସବୁନୁ ପହେଲା ନେଇଯିମା ଆମେ ଟିକେ ମଇଦା, ଆଉ ମଇଦାରେ ପକେଇଦେମା ନୁନ୍, ଆଉ ତାର୍ ପରେ ପକେଇଦେମା ଟିକେ ବାକି ହାଲକା ସୋଡ଼ା, ଖାଇବାର୍ ସୋଡ଼ା, ଆଉ ତାର୍ ପରେ ଆମେ ପକାମା ଏଥିରେ କଲା ଜିରା। ତାର୍ ପରେ ଏଥିରେ ପକାମା ଟିକେ ବାକି ଆମେ ଜୁଆନି। ତ ଜୁଆନି ପକେଇଦେମା। ତାପରେ ଯେତ୍କି ମାନେ ମଇଦା ଆମେ ନେଇଥିମା, ସେ ତାର୍ ପରିମାଣ ହିସାବରେ ଘି, ତେଲ୍ ନିଜର୍ ହିସାବରେ ନେଇପାରମା। ମୁଇଁ ଇନୁ ତେଲ୍ ନେଇଛେଁ। ତ ତେଲ୍ ନେଇଯିମା ଆମେ ଇନୁ। ଆଉ ତାର୍ ପରେ ସବୁକେ ଆମେ ଭଲସେ ମିକ୍ସ କରିଦେମା ସୁଖା ପହେଲା। ଆଉ ଦେଖୁନ୍, ଇନୁ ମିକ୍ସ କରା ହଉଛେ। ଆଉ ମିକ୍ସ କରିଦେଲା ପରେ ଦେଖୁନ୍, ଇନୁ ମୁଠି ବାନ୍ଧଲେ ମାନେ ଯେନ୍ତା ସେପ୍ ଧରୁଥିବା ମୁଠା, ହାତ୍ ମୁଠାର, ତ ହେନ୍ତା କର୍ମା ଆମେ ଇନୁ ମଇଦାକେ। ଆଉ ତାପରେ ହେତ୍କି ହେଲା ପରେ ଆମେ ଇନୁ ହାଲକା ହାଲକା ପାଏନ୍ ମିଶେଇକରି ମଇଦାକେ ଚିଟକି ଦେମା। ତ ମଇଦାରେ ଯେତ୍କି ଦରକାର ତେଲ୍ ମିଶାମା। ତେଲ୍ ମିଶାଲେ ଯାଇକରି ହିଁ ଆମର୍ ସିଙ୍ଗଡ଼ାର ତାର୍ ବାହାରର୍ ଲେୟାରଟା ଖାସ୍ତା ବନବା। ତାପରେ ସିଙ୍ଗଡ଼ାର ଆଲୁ କଷବାର୍ ଲାଗି ଇନୁ ନେଇଯିମା ଆମେ ଜିରା, ହିଙ୍ଗ, ମେସିଙ୍ଗା ପତର୍, ଅଦା, ଇଆଡ଼େ ପିଆଜ୍, ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ, ଇଆଡ଼େ ଟିକେ ବାକି ଗ୍ରୀନ୍ ମଟର। ଇଆଡ଼େ ଗୁଟେ ଜାଗାରେ ମୁଇଁ ବାହାର କରିଦେଇଛେଁ ଜିରା ଧନିଆ ପାଉଡର, ଆମଚୁର ଆଉ ଗରମ ମସଲା ଟିକେ, ଆଉ ସାଇଡ଼ରେ କିଛିଟେ ସିଝା ଆଲୁ। ତ ପହେଲା ଗୋଟେ କଢ଼େଇରେ ଟିକେ ବାକି ସୁରସୋ ତେଲ୍ ନେଇଯିମା। ତାର୍ ପରେ ଆମେ ଯେନ୍ ନେଇଥିଲା ଅଦା, ମେସିଙ୍ଗା ପତର୍, କଞ୍ଚା ମିର୍ଚା, ହିଙ୍ଗ ଆଉ ଅଦା, ଏତ୍କିକେ ପକେଇକରି ଭଲସେ ଟିକେ ବାକି ଭାଜିଦେମା। ଆଉ ଇତାକେ ଭଲସେ ଭାଜଲା ପରେ, ଅଦାର ଫ୍ଲେଭର ତେଲରେ ଆସ୍ଲା ପରେ ଆମେ ପିଆଜ୍ ପକେଇଦେମା ଏଥିରେ। ଆଉ ପିଆଜ୍ ପକାଲା ପରେ ଏତାକେ କିଛି ଟାଇମ୍ ଭାଜିଦେମା, ଟିକେ ପିଆଜଟା କଲର୍ ଚେଞ୍ଜ ହେବା ତକ୍। ତାପରେ ଇନୁ ଗ୍ରୀନ୍ ମଟର ପକେଇଦେମା ଆଉ ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ପକେଇକରି ଏତାକେ ଆଉ ଟିକେ ଭଲସେ ସବୁକେ ମିକ୍ସ କରିକରି ପିଆଜକେ ଆମେ ଭାଜିଦେମା, ପିଆଜ ଆଉ ମଟରକେ। ଆଉ ତାରପରେ ଇନୁ ବାକି ମସଲା ମାନେ ବି ମୁଇଁ ପକେଇ ଦେଇଛେଁ। ଜିରା ଧନିଆ ପାଉଡର, ଆମଚୁର ପାଉଡର, ଗରମ ମସଲା ଯେନ୍ଟା, ଆଉ ଟିକେ ବାକି ଗାଜର ବି କାଟଲାଟା ଇନୁ ପକେଇଦେମା। ଆଉ ବିଟ୍ ବି ଚାହିଁଲେ ଆପଣମାନେ ନେଇପାରବେ, ନଡ଼ିଆ ବି କାଟଲାଟା ନେଇପାରବେ, ଆଉ ବାଦାମ ବି ନେଇପାରବେ। ମୁଇଁ ଇନୁ ଏତ୍କି ହିଁ ଜିନିଷ୍ ନେଇଛେଁ। ତ ତାପରେ ମସଲା ଭଲସେ ମିକ୍ସ ହେଲା ପରେ ଯେନ୍ ସିଝା ଆଲୁ ଥିଲା, ତାକେ ଭଲସେ ଚିଟକି କରି ଭଲସେ ମସଲା ସାଙ୍ଗେ ମିକ୍ସ କରିକରି ଟିକେ ଟାଇମ୍ ଏଟାକେ ଆମେ କଷିଦେମା। ଆଉ କଷି ସାରିଲା ପରେ ଉପରୁ ଆଉ ଟିକେ ବାକି ମେଥି, କସୁରୀ ମେଥି ପକେଇଦେମା। ଆପଣମାନେ ଚାହିଁଲେ ଇନୁ ଧନିଆ ପତର୍ ବି ପକେଇ ପାରବେ। ତ ଦେଖୁନ୍, ଇନୁ ଆମର୍ ଆଲୁ ରେଡ଼ି ହେଇଗଲା ସିଙ୍ଗଡ଼ା ଲାଗି। ତାରପରେ ଏଟାକେ ଆମେ ଚାଲୁନ୍ ବନାମା ସିଙ୍ଗଡ଼ା। ତ ପହେଲା ସିଙ୍ଗଡ଼ା ବନାବାର୍ ଲାଗି ଇନୁ ବଡ଼ ବଡ଼ ଗୋଲ କରି ଦିଆ ହେଇଛେ। ଇନୁ ମମି ବନଉଛନ୍। ଆଉ ସିଙ୍ଗଡ଼ା ଲାଗି ଯେନ୍ ବେଲମା ଆମେ, ସେଟାକେ ଆମକୁ ଗୋଲ ବେଲବାର୍ ନାଇଁନ, ଟିକେ ଲମ୍ବା ଲମ୍ବା, ମାନେ ଓଭାଲ ସେପ୍ରେ ଟିକେ ବେଲବାର୍ ଅଛେ। ଦେଖୁନ୍, ଇନୁ କେନ୍ତା ବେଲା ହଉଛେ, ଟିକେ ଲମ୍ବା ଲମ୍ବା ବେଲମା ଆଉ ମଝିରୁ ଦୁଇଟା ଭାଗ କରି କରି ତାକେ କାଟି କରି ସାଇଡ୍ କରିଦେମା। ତାରପରେ କିଛିଟେ ଏନ୍ତା ଆମେ ମଇଦା ସିଙ୍ଗଡ଼ାର ବେସ୍ ବେଲି ସାରିଲା ପରେ ସିଙ୍ଗଡ଼ା ଗଢ଼ବାର୍ ପ୍ରୋସେସ୍ରେ ଯିମା। ଦେଖୁନ୍, ପହଲା କିଛିଟେ ଇନୁ ଓଭାଲ ସେପ୍ରେ ଲମ୍ବା ଲମ୍ବା କରି ଟିକେ ବେଲି ଦେଇକରି ତାକେ ଦୁଇ ଦୁଇ ଭାଗରେ କାଟି ଦେଇଛନ୍ ଆଉ ମମି ସାଇଡ଼୍ରେ ରଖି ଦେଇଛନ୍। ତ ତାରପରେ ଦେଖୁନ୍, ଗୁଟେ ପିସ୍କେ ନେମା ଆମେ ଏନ୍ତା ଆଉ ତାର୍ ଏଜ୍ ମାନକୁ ଭଲସେ ଟିକେ ପାଏନ୍ ଲଟକେଇ ଦେମା। ଆଉ ଇନୁ ଗଢ଼ବାର୍ ପ୍ରୋସେସ୍ଟା ଦେଖୁନ୍, କେନ୍ତା ମାନେ ମୁଡ଼ା ହେଇଛେ। ଆଉ ଇତାର୍ ବି ଏଜେସ୍ ମାନକୁ ଆମେ ଟିକେ ବାକି ପାଏନ୍ ଦେଇଦେମା। ପାଏନ୍ ଦେଇକରି ଲଟକାଲେ ତେଲରେ ଯେତେବେଲେ ଛାନବାର୍ ଲାଗି ଛାଡ଼ମା, ମଇଦାଟା ଛାଡ଼ି ନାଇଁ ଯାଏ, ହେଥିଲାଗି ପାନି ଦେବାରଟା ଇନୁ ଜରୁରୀ ଆଏ। ତ ତାର୍ ପରେ ଦେଖୁନ୍, ଇନୁ ଆଲୁ ଦେଇକରି କେନ୍ତା ଏଟାକେ ଚିପକେଇ ଦେଇଛନ୍। ତ ଦେଖୁନ୍, କେନ୍ତା ପରଫେକ୍ଟ ସେପ୍ରେ ବନିଛେ ସିଙ୍ଗଡ଼ାଟା। ଦେଖୁନ୍, ଆଉ ଗୋଟେ ବି ମୁଇଁ ଇନୁ ଗଢ଼ବାର୍ ପ୍ରୋସେସ୍ ପୁରା ଦେଖେଇଛେଁ। ତ ଏଜ୍ ମାନକୁ ପାଏନ୍ ଦେଇକରି ପହଲା ଏନ୍ତା ଲଟକେଇ ଦେମା। ତାପରେ ତାର୍ ସାଇଡ଼୍ରେ ଦେଖୁନ୍, ଇନୁ ଟିକେ ବାଗି ମୁଡ଼ା ହେଇଛେ। ଟିକେ ବାଗି ଯେନ୍ ମୁଡ଼ଲେ, ହେତାର୍ ରିଜନ୍ ଏଟା କି ସିଙ୍ଗଡ଼ାଟା ଯେନ୍ ସିଧା ସିଧା ଠିଆ କରିକି ରଖଲେ ରହେସି। ତ ଦେଖୁନ୍, ତାର୍ ପରେ ଇନୁ ଆମେ ଆଲୁ ଭରିକରି ସାଇଡ଼୍ ମାନକୁ ଫେର୍ ଲଟକେଇ ଦେମା। ଦେଖୁନ୍, ଇନୁ ଆଲୁ ଟିକେ ବାଗି ଏକ୍ସଟ୍ରା ହେଇଯାଉଥିଲା, ତ ଟିକେ ବାଗି କାଢ଼ି ଦେଇଥିଲେ। ଦେଖୁନ୍, ସାଇଡ଼୍ ମାନକୁ ଇନୁ ଚିପକେଇ କରି ଏଟା ବି ହେଇଗଲା ଆମର୍ ସିଙ୍ଗଡ଼ା ରେଡ଼ି। ତ ଏନ୍ତା ସେମ୍ ପ୍ରୋସେସ୍ ରିପିଟ୍ କରି କରି ସବୁ ସିଙ୍ଗଡ଼ାର ସେପ୍ ଆମେ ବନେଇକରି ରଖିଦେମା। ତ ଥରେରେ ଯେତ୍କି ଆମକୁ, ମାନେ ଆମେ ଛାନି ପାର୍ମା ହେନ୍ତା କରିକରି। ଆଉ ସିଙ୍ଗଡ଼ା ଛାନବାର୍ ପ୍ରୋସେସ୍ଟା ଟିକେ ଟାଇମ୍ ଟେକିଂ ଏ, ମାନେ ଗୁଟେ ବ୍ୟାଚ୍ ସିଙ୍ଗଡ଼ା ଛାନି ହେବାର୍ ଲାଗି ମିନିମମ୍ 10ରୁ 15 ମିନିଟ୍ ଆରାମସେ ଲାଗ୍ସି। ଆଉ ସିଙ୍ଗଡ଼ା ଯେତେବେଲେ ବି ଛାନ୍ମା ଆମେ, ଧ୍ୟାନ ରଖବାର୍ ଅଛେ, ତେଲ୍ ବହୁତ ବେଶୀ ଗରମ ହେଇ ଦେବାର୍ ନାଇଁନ। ଇନୁ ଦେଖୁନ୍ ତ, ତେଲ୍ ଆମେ ସବୁବେଲେ ମିଡ଼ିୟମ୍ ଗରମ ନେମା, ମାନେ ଲୋ ଟୁ ମିଡ଼ିୟମ୍ ଗରମ ନେମା। ଆଉ ଲୋ ଟୁ ମିଡ଼ିୟମ୍ ଆଞ୍ଚରେ ଥିବା ଆମର୍ ତେଲ୍ଟା, ଆଉ ସିଙ୍ଗଡ଼ା ମାନଙ୍କୁ ଆମେ ଛାଡ଼ମା। ଆଉ ଛାଡ଼ିକରି, ମାନେ ତେଲ୍ରେ ପକେଇକରି ଆମକୁ ଛାଡ଼ି ଦେବାର୍ ଅଛେ, ଏଟାକେ ବେଶୀ ଉଲ୍ଟା ପାଲ୍ଟା କରବାର୍ ନାଇଁନ। ଧୀରେ ଧୀରେ 12-15 ମିନିଟ୍ରେ ଆମର୍ ସିଙ୍ଗଡ଼ାଟା ଛାନି ହେବା। ତ ଟିକେ ଟିକେ ଛାନି ହେଲା ପରେ, ଟିକେ ସେପ୍ ଧରଲା ପରେ ତେଲ୍ରେ ତମେ ଉଲ୍ଟେଇ ପୁଲ୍ଟେଇ କରି ଦୁଇ ସାଇଡ଼୍ ଲାଲ୍ ହେବାର୍ ତକ୍ ଛାନି ଦେମା ଏନ୍ତା। ତ ଦେଖୁନ୍, ଇନୁ କେତେ ସୁନ୍ଦର ପୁରା ସିଙ୍ଗଡ଼ାଟା ବନିକରି ରେଡ଼ି ହେଇଛେ ଆମର୍। ଆଉ ପୁରା ମାନେ ଇତାର୍ ଆଉଟର୍ ଲେୟାରଟା ବି କ୍ରିସ୍ପି ବନିଛେ। ଆଉ ଦେଖୁନ୍, ବିଲକୁଲ ଅଏଲି ବି ନାଇଁ ଲାଗବାର୍। ତ କେତେ ସୁନ୍ଦର ସିଙ୍ଗଡ଼ା ବନିଛେ। ଏନ୍ତା ସେମ୍ ପ୍ରୋସେସ୍ ରିପିଟ୍ କରି କରି ଯେତ୍କି ଦରକାର ଆମେ ବନେଇଦେମା। ଆଉ ଇତା ସାଙ୍ଗେ ଆମେ ଚନା ତରକାରୀରେ ବି ଖାଇପାରମା, ତେନ୍ତେଲ୍ ଚଟନି ବନେଇକରି ବି ଖାଇପାରମା। ତ ଆଜିର୍ ରେସିପିଟା କେନ୍ତା ଲାଗଲା ଆପଣମାନଙ୍କୁ, କମେଣ୍ଟରେ ମତେ ନିଶ୍ଚୟ ଜଣାବେ। ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆମର୍ ଭିଡ଼ିଓକେ ଲାଇକ୍ ଆଉ କମେଣ୍ଟ ନିଶ୍ଚୟ କରବେ। Thank you.